ହାଇ ଫ୍ରେଣ୍ଡ, ଜୟ ମା ସମଲେଇ। ତ ମୁଇଁ ଆଜି ତମକେ ମାନକେ ରାନ୍ଧିକିରି ଦେଖାମି ଗୁଟେ ନୂଆ ରେସିପି, ପିତା ରେସିପି। ଆଜି ଗୁଟେ ଦେଖାମି। ସମସ୍ତେ ତ ରାନ୍ଧୁଥିବ ନିଜର୍ ନିଜର୍ ଘରେ, ହେଲେ ମୋର୍ ଷ୍ଟାଇଲରେ ମୁଇଁ ଆଜି ବି ବନଉଛେଁ ଗୁଟେ ପିତା ରେସିପି। ତ ଏଟା ହଉଛେ ଚୈତ୍ ମାସ୍। ଚୈତ୍ ମାସ୍‌ରେ ପୁରା ଇଜିଲିରେ ମିଲି ଯାଏସି ସବଜିଟା। ତ ସେଟା କାଣା ଜାଣିପାରବେ କି? ଗେସ୍ କରୁନ୍। ମୁଇଁ କହୁଛେଁ, ତାପରେ ଦେଖଉଛେଁ ସେଟା କାଣା ଏ। ପୁରା ଛୋଟିଆ ଛୋଟିଆ ଗୁଟେ ଫୁଲ୍ ଦେଖାମି ମୁଇଁ ଆପଣମାନକେ, ଦେଖବେ। ଏବେ ବସେଇଦେନି ମୁଇଁ ଗ୍ୟାସ୍ ଜଲେଇ କରି ମୋର୍ ପ୍ୟାରା କଢ଼େଇଟା। ଏବେ ମୁଇଁ ଦେମି, କଢ଼େଇ ମୋର୍ ତତିଗଲା, ମୁଇଁ ଏବେ ଦେମି ଟିକେ ତେଲ୍। ତେଲ୍ ଟିକେ ଦେଇଦେବି। 2 ଦିନ୍ ହେଲାନ ମୁଇଁ ଏଥି ରୋଷେଇ ନାଇଁ କରିଥାଇ, ତ କଢ଼େଇଟା ମତେ ବହୁତ ରାଗିଛେ, ବହୁତ ରାଗିଛେ କଢ଼େଇ ମୋର୍, ମତେ ରିସ୍ମି ହେଇଯାଉଥିବା। ତ ସାଙ୍ଗମାନେ, ମୁଇଁ ଏଥି ଟିକେ ଦେଇଦେନି ତେଲ୍, ମୋର୍ ତେଲ୍ ଫୁଟିଯିବା। ତେଲ୍‌ଟା ମୋର୍ ଗରମ୍ ହେଇଗଲାନ ବୋଧେ। ମୁଇଁ ଏବେ ତାକେ ଟ୍ରାଏ କରସି, କେନ୍ତା ଜାନମି ଗରମ୍ ହେଲାନ ବୋଲିକରି? ଛିଇଁଲେ ତ ପୋଡ଼ିଯିମି। ତ ଇତାକେ ମୁଇଁ ଇତାର୍ ଉପରେ ଟିକେ ପକେଇ ଦିଏଁ ସୁରସୋ, ଚଟ୍ ଚାଟ୍ ଚଟ୍ ଚାଟ୍ ଫୁଟିଯିବା। ଟିକେ ଗରମ୍ ନାଇଁ ହେଇଥାଇ, ସୁରସୋଟା ମୋର୍ ଫୁଟି ଯାଉ। ମତେ ଡର୍ ଲାଗ୍ସି, ସୁରସୋ ଦିହକେ ଛିଚକି ଆସି। ସୁରସୋ ଆରୁ ମୋର୍ ହଉଛେ 36ର ଆଖଡ଼ା। ଇ ସୁରସୋ ଯେତେବେଲେ ବି ଫୁଟସି, ମୋର୍ ଦିହକେ ଏକା ଛିଚକିସି। ହେଥିର୍ଲାଗି ଟିକେ ମୁଇଁ ଦୁରିଆ ପଲେଇ ଯାଉଛେଁ। ମାନେ ଇ ସୁରସୋଟା ପୁରା ତେଲ୍‌ରେ ପଡ଼ିକିନା ସୁରସୋ ଲାସ୍ ବନିଗଲା। ଠିକ୍ ବି ହେଲା, ନାଇଁ ହେଲେ ମୋର୍ ଦିହକେ ଛିଚକି ଥିତା। ତାର୍ ଉପରେ ଦେଇଦେମି ମୁଇଁ ଦୁଇଟା କଞ୍ଚା ଲଙ୍କା, ଉପରେ ଦେଇଦେମି ମୁଇଁ ଟିକେ ଲେସୁନ୍। ଦେଖ, ଚଟ୍ ଚାଟ୍ ଚଟ୍ ଚାଟ୍ ଫୁଟିଗଲା, ମୋର୍ ଫୁଟିଗଲା। ଲେସୁନ୍‌ଟା ହେଇଗଲା, ଟିକେ ଲାଲ୍ ଲାଲ୍ ହେଇଗଲା। ଏଥି ଦେଇଦେମି ଗୁଟେ ପିଆଜ୍, ଟିକେ ପିଆଜ୍ ଦେଇଦେମା। ପିଆଜ୍‌କେ ଟିକେ ଭାଜିଦେମା ଭଲ୍ କରି। ଇ ପିଆଜ୍ ବି କେଁ ଜିନିଷ୍ ଏ, ଟିକେ ଦେବ ମାନେ 2 ମିନିଟ୍ ବାଧ୍ୟ ୱେଟିଂରେ ରଖବା। ଇ ଟିକେ ଏତାକେ ୱେଟିଂ କଲା ପରେ ଇ ଟିକେ ମାନେ ଖୁସିରେ ଲାଲ୍ ହେଇଯିବା, ଖୁସିରେ ପୁରା ବାଦାମୀ ହେଇଗଲା ଝିଅମାନଙ୍କର ବାଗିର୍। ପିଆଜ୍ ବି ବୋଧେ ଝିଅଟେ, ସେଥିର୍ଲାଗି ସେ ବି ପୁରା ଖୁସିରେ ବାଦାମୀ ହେଇଯିବା। ଯେନ୍ତାକି ଝିଅମାନେ ଖୁସିରେ ରହିଲେ ତାକର୍ ଗାଲ୍ ମାନେ ପୁରା ଗୁଲାପି ଗୁଲାପି ହେଇଯାଏସି, ମୋର୍ ପିଆଜ୍ ବି ସେନ୍ତା ବାଦାମୀ ହେଇଯିବା। ଦେଖ, ପିଆଜ୍ ସୁନ୍ଦରୀ ବି ଲାଜେ ପୁରା ବାଦାମୀ ବାଦାମୀ ହେଇଗଲା। ତେହେଁରୁ ଏଥିରେ ପକେଇଦେମା ଲାଲ୍ ଲାଲ୍ ଟମାଟରଟା। ଇଟା ମୁଇଁ ଛୋଟ୍ ଛୋଟ୍‌ଟା ଦୁଇଟା ଟମାଟୋ ନେଇଥିଲି। ଆଉ ଦୁଇଟା ଟମାଟୋ ଦେଲେ ଯାଇକି ଏକା ଭଲ୍ ଲାଗ୍‌ବା ଏଇ ରେସିପିଟା, ଏ ତୁନ୍‌ଟା ଭଲ୍ ଲାଗ୍‌ବା, ଭଜାଟା ତାର୍ ମାନେ। ହେଥିର୍ଲାଗି ମୁଇଁ ଏଥି ଦୁଇଟା ଟମାଟୋ ଦେଇଛେଁ, ଲାଲ୍ ଲାଲ୍‌ଟା ପୁରା। ଲାଲ୍ ଲାଲ୍ ଟମାଟର କିଏ ଘିନି ଦେଲା ରେ ଟେଣେଣେ, ଲାଲ୍ ଲାଲ୍ ଟମାଟୋ ମୋ ହଜବେଣ୍ଡ ଆନି ଦେଲେ ରେ ଟେଣେଣେ, ବଜାରୁ ଆଣି ଦେଲେ ରେ ଟେଣେଣେ। ତ ଲାଲ୍ ଲାଲ୍ ଟମାଟୋକେ ଟିକେ ଭାଜି ଦେମା ପିଆଜ୍ ସାଙ୍ଗେ, ଲାଲ୍ ଲାଲ୍ ପାତଲ୍ ଘଣ୍ଟା ତାର୍ ସାଙ୍ଗେ ପୁରା। ଦେଖ, ଏବେ ଇଟା ପୁରା ଚୁଟକୁ ଚୁଟା ହେଇଯିବା। ତ ସାଙ୍ଗେ ଟିକେ ଯାଇ ହଲ୍‌ଦି ଦେଇଦେମା। କଥାରେ ଅଛେ, ଆମେ ଓଡ଼ିଆମାନେ ଅଣ ହଲ୍‌ଦି ନାଇଁ ଖାଉଁ, ହଲ୍‌ଦି ନି ଲଗାଲାଟା। ତ ହଲ୍‌ଦି ଟିକେ ଦେଇଦେଲେ ବଢ଼ିଆ, ଆଉ ଦିହିକେ ବି ଭଲ୍ ଏ। ସେଥିର୍ଲାଗି ଜଷ୍ଟ ଠୁପେ ଯାଏ, ମାନେ ଟିକେ ଯାଏ ହଲ୍‌ଦି ମୁଇଁ ଦେଇଦେଲି ଏଥି। ତାପରେ ଇ ପାତଲ୍ ଘଣ୍ଟାରେ ଏବେ ହିଁ ଟିକେ ନୁନ୍ ଦେଇଦେମା, ନୁନ୍‌ଟା ଟିକେ କମ୍ ଦେମା। ତ କମ୍ ମୁଇଁ ଭଜାଟା ବନଉଛେଁ, ବେଶୀ ଭଜା ନାଇଁ ବନାବାର୍, ହେଥିର୍ଲାଗି କମ୍ ନୁନ୍ ଦେମି। ତ ଆପଣମାନେ ଚାହିଁଲେ ଇଟା ନୁନ୍‌କେ ସେ ଦେଇ ସାରିଲା ପରେ, ସବୁ ସବଜି ଦେଇ ସାରିଲା ପରେ ବି ଦେଇପାରବେ ଯେ, ଅଧିକରୁ ଅଧିକ ପାତଲ୍ ଘଣ୍ଟା ଦେଇକରି ତାର୍ ଉପରେ ନୁନ୍ ଦେଇଦେଲେ ପାତଲ୍ ଘଣ୍ଟାଟା ପୁରା ଚୁଟକୁ ଚୁଟା ହେଇଯିବା, ଆଉ ପାତଲ୍ ଘଣ୍ଟାଟା ପୁରା ବିଲିଯିବା। ତେହେଁରେ ଆମେ ଏଥିରେ ଯଦି ସବଜି ଦେଇ ଦେଇଛେ, ତାହେଲେ ବେଶୀ ଟାଇମ୍ ନାଇଁ ଲାଗେ, ଆହୁରି ବଢ଼ିଆ ଚଟାଚଟ୍ ଚଟାଚଟ୍ ପୁରା ଲାଗ୍‌ବା। ଦେଖ, ମୋର୍ ପାତଲ୍ ଘଣ୍ଟାଟା ପୁରା ଚୁଟକୁ ଚୁଟା ହେଇଗଲା। ଏଥି ଲେସୁନ୍, ସୁରସୋ, କଞ୍ଚା ଲଙ୍କା ଆର୍ ଉଇ ଆର୍ ପାତଲ୍ ଘଣ୍ଟା ପକେଇ ଦେଇଛେଁ, ପୁରା ଚୁଟକୁ ଚୁଟା ହେଇଗଲା। ଚାହେଲେ ଇତାକେ ବି ଯଦି ହେନ୍ତା ହେନ୍ତା ଖାଇବ ବାସି ଭାତେ, ତ ଜଷ୍ଟ ଲାଇକ୍ ଏ ୱାଓ, ଚୁଟକୁ ଚୁଟା। ତ ଇହାଚିନେ ଏଠି ଆମେ ଦେଇଦେମା ସେ ସବଜିଟା। ସେ ସବଜିଟା କେନ୍ଟା ଦେଖ, ଇଟା କାଣା କହିପାରବ? ଆମେ କହେସୁଁ ଲିମ୍ ଫୁଲ୍। ପିତା ସବଜି ହେଲା କି ନାଇଁ? ମୁଇଁ ଠିକ୍ କହୁଥିନି ନା, ପିତା ସବଜି ରାନ୍ଧମି ବୋଲିକରି? ତ ଏଥି ମୁଇଁ ଦେଖ ବାଇଗନ୍ ଗୁଟେ କାଟିକରି ଦେଇ ଦେଇଛେଁ, ଆରୁ ବାଇଗନ୍ ସାଙ୍ଗେ ଲିମ୍ ଫୁଲ୍ଟା। ଏଇଟା ଚୈତ୍ ମାସେ ହିଁ ମିଲସି ଲିମ୍ ଫୁଲ୍ଟା। ତ ଇତାକେ ଚୈତ୍ ମାସରେ ପ୍ରାୟ ଲୋକ୍ ସଂଗ୍ରହ କରିକରି, ମାନେ ତୁଲି ଆନିକରି ଶୁଖେଇକରି ବି ରଖିଥିସନ୍। ଅଷାଢ଼ ମାସରେ ନାଇଁ ମିଲେ ନା ଲିମ୍ ଫୁଲ୍, ମାନେ ଅଷାଢ଼ ମାସରେ ଶୁଖେଇକିନା ରଖିଥିବ, ଅଷାଢ଼ ମାସରେ ବି ଭାଜିକିନା ଖାଇବ, ଭଲ୍ ଲାଗ୍ସି। ଏଟାକେ ଏନ୍ତା ବି ଭାଜସନ୍, ଆଉ ଏଟାକେ ଚକୁଳି ପିଠା କରିକରି ବି ଖାଇସନ୍, ଆହୁରି ଟେଷ୍ଟି ଲାଗ୍ସି। ମୋର୍ ଫେଭରେଟ୍ ଚକୁଳି ପିଠା ଲିମ୍ ଫୁଲ୍ର, ବହୁତ ବଢ଼ିଆ ଲାଗ୍ସି। ହେଟା ବି ଦିନେ ମୁଇଁ ବନେଇକରି ଦେଖାମି। ଆଜିକା ମୁଇଁ ଏଟା ମୋର୍ ହଜବେଣ୍ଡର ବହୁତ ଫେଭରେଟ୍ ଏନ୍ତା ରାନ୍ଧିଲେ, ହେଥିର୍ଲାଗି ମୁଇଁ ଏନ୍ତା ରାନ୍ଧନି। ଏଟା ପୁରା ଦେଖବ, ଏଟା କରିକରି ଦେଖବ ଏନ୍ତା ପୁରା ଚଟାଚଟ୍ ଲାଗ୍ବା, ବହୁତ ସୁନ୍ଦର ଲାଗ୍ବା, ବହୁତ ଟେଷ୍ଟି ଲାଗ୍ବା। ମାନେ ଲିମ୍ ଫୁଲ୍ ତ ପିତା ପିତା ଏକା ଲାଗ୍ବା ହିଁ ଲାଗ୍ବା, ହେଲେ ଫିର୍ ଭି ବହୁତ ଟେଷ୍ଟି ଲାଗ୍ବା। କରିକରି ଦେଖବେ, ବହୁତ ବଢ଼ିଆ ଲାଗ୍ବା, ବହୁତ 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 ବଢ଼ିଆ ଲାଗ୍ବା। ଏଇଟା ହେଲା ଲିମ୍ ଫୁଲ୍ ସବଜି, ପିତା ସବଜି, ପିତା ରେସିପିଟା ମୁଇଁ କଲି। ଦେଖଲେ, ଏଥିରେ କି ବେଶୀ କିଛି ମୁଇଁ ଆଡ଼୍ ନାଇଁ କରି, ଟିକେ ସୁରଷୋ ତେଲ୍, କଞ୍ଚା ଲଙ୍କା ଆର୍ ଗୋଟେ ବଡ଼ ସାଇଜ୍ର ଟମାଟର, ମାନେ ପାତଲଘଣ୍ଟା ଦେଲେ ଗୋଟେ ବି ଦେଇପାରନ୍, ଛୋଟ୍ ସାଇଜ୍ର ମୁଇଁ ଦୁଇଟା ଦେଇଛେଁ ପାତଲଘଣ୍ଟା। ଆର୍ ଗୋଟେ ଉଇଲ୍ ପକେଇଥିଲି ତାର୍ ଟେଷ୍ଟି ଟିକେ ବଢ଼ାବାର୍ ଲାଗି। ଆଉ ଗୋଟେ ବାଇଗନ୍ ପକେଇଦେଲି। ବାଇଗନ୍ଟା ଦେଇଦେଲେ କାଣା ହେବା, ଏଇଟା ପୁରା ଏଥିରେ ପୁରା ମିଶିକିନା ରହିଯିବା, ଯେନ୍ଟାକି ଲଦର ବଦର ହେଇଯିବା, ତ ଆହୁରି ବଢ଼ିଆ ଲାଗ୍ବା। ସେତେ ଦେବେ, ହେତେ ଜିନିଷ୍ ହିଁ ଦରକାର୍ ଲିମ୍ ଫୁଲ୍ରେ। ଏଥି ଚାହିଁଲେ ବଡ଼ି ବି ପକେଇ ପାରବେ, ହେଲେ ବଡ଼ିଟା ମୋର୍ ହଜବେଣ୍ଡ ନାଇଁ ଖାନ୍, ସେଥିର୍ଲାଗି ମୁଇଁ ବଡ଼ିଟା ନାଇଁ ପକେଇ। ଆପଣମାନେ ଚାହିଁଲେ ପକେଇ ବି ପାରବେ। ଟିକେ ଲୁଣ୍ ଆରୁ ହଲ୍ଦି ଦେଇଦେଲି ଲାଷ୍ଟକେ। ଦେଖବେ, ଏ ପିତା ସବଜିଟା ଥରେ ବନେଇକରି ଖାଇ ଦେଖ, ତାପରେ କହେବେ, "ଟେଷ୍ଟ ଲାଇକ୍ ୱାଓ।" ତ ଏଇଟା 5 ମିନିଟ୍ ଗୁଡ଼େଇକିନା ରଖିଦେମା। ଭଲ୍ କରି ଘଟର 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 ଘାଣ୍ଟିକିନା 5 ମିନିଟ୍ ତକ୍ ଏଟାକେ ଢାପି ଦେମା। ଏଥି ପାଣିଟା ଟୋଟାଲ୍ ଆଡ଼୍ ନାଇଁ କରବେ। ପାଣିଟା ଯଦି ଦେଇଦେବେ, ଲିମ୍ ଫୁଲ୍ର ପିତା ଅଂଶଟା ବଢ଼ିଯିବା, ଆହୁରି ଆହୁରି ପିତା ଲାଗ୍ବା। ତ ପାଣିଟା ନି ଦେଇକିରି ଏଟାକେ ଢାପି ଢାପିକିରି ରାନ୍ଧମା ଯଦି, ଭଲ୍ ଲାଗ୍ବା। ପିତା ତ ଲାଗ୍ବା, ହେଲେ ଦେହର୍ ଲାଗିର୍ ଭଲ୍। ତ 5 ମିନିଟ୍ ପରେ ଫିର୍ ଘେ ମୁଇଁ ଆପଣଙ୍କୁ ଦେଖଉଛେଁ ମୋର୍ ପିତା ସବଜି। ତ ଚାଲ ଏବେ ଦେଖମା, 5 ମିନିଟ୍ ହେଇଗଲା। ଏବେ ଦେଖମା ଆମର୍ ପିତା ସବଜିଟା, ମାନେ ୟାନି କି ଲିମ୍ ଫୁଲ୍ଟା କେନ୍ତା ଅବସ୍ଥାରେ ଅଛେ। ତ ଦେଖ, ଏଇଟା ଆମର୍ ହେଇଗଲା ଲିମ୍ ଫୁଲ୍ ଭଜା। ଏଇଟାକେ ଦେଖ, ଏଇଟା କଡ଼େଇଟା କେନ୍ତା ଟିକେ ପୁଡ଼ଲା ବାଗିର୍ ନାଇଁ ଦିଶୁଛେ କେଁ? ଏନ୍ତା ଟିକେ କଡ଼େଇ ହେଇଯିବା ବେଲେ, ଏଇଟା ଟିକେ ଲାଗିଥିବା ନା ଲିମ୍ ଫୁଲ୍ରେ, ଟିକେ କ୍ୟାମେରାରେ ଜଣା ନି ପଡ଼ବାର୍, ହେଲେ ଲାଲ୍ ଲାଲ୍ ଟିକେ ହେଇଛେ, ଟିକେ ଲାଲ୍ ଲାଲ୍ ହେଇଯିବା। ଏଇଟା ଦେଖ, ଭଲ ଦିଶୁଛେ ଲିମ୍ ଫୁଲ୍। ଏ ବାଇଗଣଟା ବି ପୁରା ବେଲି ଯାଇଛେ। 5 ମିନିଟ୍ ପରେ ଦେଖିଲେ, ଏଇଟା ଆମର୍ ଲିମ୍ ଫୁଲ୍ ଭଜାଟା ଦେଖବାର୍ ଲାଗି ସୁନ୍ଦର ନାଇଁ ଦିଶୁଛେ, ଖାଇବାର୍ ଲାଗି ବି ହେନ୍ତା ସ୍ୱାଦିଷ୍ଟ ହିଁ ଲାଗ୍ବା। ଟିକେ ବନେଇକିରି ଦେଖିବେ ଘରେ, ଆଉ ଖାଇକିରି ଦେଖିବେ। ଆଜ୍ ତ ରବିବାର, ବାକି ଲୋକର୍ ଘରେ ମାଛ, ମାଂସ, ଅଣ୍ଡା, ବାକି ସବଜି ହେସି। ମୋର୍ ଘରେ ଆଜିକା ମୁଇଁ ବନେଇଛେଁ ଲିମ୍ ଫୁଲ୍। ତ ରବିବାର ଦିନ ବନାବାର କାରଣ ହଉଛେ ଛୁଆମାନଙ୍କର ଛୁଟି ହେଇଛେ, ତ ଆଜିକା ମୁଇଁ ବନେଇଦେମି ଲିମ୍ ଫୁଲ୍ ଡେ, ସେମାନକେ ଖୁଏଇଦେମି ଟିକେ ଟିକେ, ମାନେ ତାକର୍ ଦେହ ବି ଭଲ୍ ରହେବା। ସବୁବେଲେ ତ ପିତା ଜିନିଷ୍ ଖାଇ ନି ହେବାର୍ ନା, ଛୁଆମାନେ ଖାନ୍ ନାଇଁ, ସ୍କୁଲ ପଲେଇଥିସନ୍। ତ ଆଜି ଛୁଟି ଏ, ଯିବେ କୁଆଡ଼େ? ଆଜି ତ ଯାଇ ନି ପାରନ୍ କେନ୍ ଆଡ଼େ, ଘରେ ହିଁ ଖାଇବେ। ତ ଆଜି ମୁଇଁ ଭାବଲି ଟିକେ ଲିମ୍ ଫୁଲ୍ କରିଦେମା। ତ ହଜବେଣ୍ଡ ଯାଇକିରି ଗଛରୁ ପୁରା ତାଜା ତାଜା ତୁଲି ଆନଲେ, ଲିମ୍ ଫୁଲ୍ ଭଜା ବନିଗଲା। ଆଉ ତାଙ୍କର୍ ହଉଛେ ଫେଭରେଟ୍ ଲିମ୍ ଫୁଲ୍ଟା। ସେ ଖାଏସନ୍, ଭଲ୍ ଲାଗ୍ସି ତାହାକୁ ବି, ମତେ ବି ବହୁତ ଭଲ୍ ଲାଗ୍ସି। ମତେ ବେଶୀ ଚକିଲ୍ ବନେଇକିରି ଖାଇଲେ ଭଲ୍ ଲାଗ୍ସି, ଏଇଟା ବି ଭଲ୍ ଲାଗ୍ସି। ତ ଏନ୍ତା ବନାବେ ଲିମ୍ ଫୁଲ୍ ଭଜା, ଆଉ ଖାଇକିରି ଦେଖିବେ କେନ୍ତା ଲାଗ୍ବା। ତ ଏବେ ଆମେ ଗ୍ୟାସ୍କେ ବନ୍ଦ କରିଦେମା, ଲିମ୍ ଫୁଲ୍ ରେଡ଼ି। ଦେଖ, ମୋର୍ ଲିମ୍ ଫୁଲ୍ ଗରମ ଗରମ ପୁରା ରେଡ଼ି, ଭାଜିକିରି ତୈୟାର ହେଇଗଲା। ତ ଲିମ୍ ଫୁଲ୍ ଏନ୍ତା କରି ଭାଜିକିରି ଖାଇ ଦେଖିବେ ଆଉ କମେଣ୍ଟରେ ଜଣାବେ। ମୁଇଁ ହେନ୍ତା ବି ଲଙ୍ଗ୍ ଭିଡ଼ିଓ ଗୁଟେ କି ଦୁଇଟା ନ ଛାଡ଼ିଥିମି, ଏଇଟା ଗୁଟେ ଭିଡ଼ିଓ ଛାଡ଼ୁଛେଁ ଲିମ୍ ଫୁଲ୍ ଭଜା। ତ ଆଗକେ ବି ଛାଡ଼ବି, ମୋର୍ ଟିକେ ଟାଇମ୍ ନି ମିଲେ ଲଙ୍ଗ୍ ଭିଡ଼ିଓ ବନାବାର୍ ଲାଗି, ସେଥିଲାଗି ମୁଇଁ ବନେଇ ନାଇଁ ପାରେ। ଆଜି ବନେଇଛେଁ ଲିମ୍ ଫୁଲ୍ ଭଜା, କେନ୍ତା ଲାଗଲା କମେଣ୍ଟ କରିକି ସିଓର ଜଣାବେ। ରହୁଛେଁ, ଜୟ ମା ସମଲେଇ, ବାଏ ବାଏ।